ନମସ୍ତେ, welcome back to my channel. ଆଜି ଆମେ ଆସିଛୁ ଭୁବନେଶ୍ୱରର ଜନତା ମଇଦାନ। ମେକ୍ ଇନ୍ ଇଣ୍ଡିଆ ଯେନ୍ତା ହେଉଥିଲା, ସେଟା ମେକ୍ ଇନ୍ ଓଡ଼ିଶା କନକ୍ଲେଭ। ତ ଆମେ ଭିତରକେ ଯିମା ଆଉ କାଣା କାଣା ହଉଛେ, କାଣା ଉପରେ ସବୁ କୁହା ହଉଛେ, ଆମେ ଭିତରକେ ମୁଇଁ ଆପଣମାନଙ୍କୁ ଦେଖାମି। ତ ଚାଲ ଭିତରକେ ଯିମା, ମୋର ଭିଡିଓ କଣ୍ଟିନ୍ୟୁ ଦେଖୁଥାଉନ୍, ସ୍କିପ୍ ନାଇଁ କରବେ, ଓକେ? ତ ବହୁତ ଭିଡ ହେଇଛେ, ଚାଲ ଭିତରକେ ଯିମା ଆଉ ଆମେ ଦେଖମା। ତ ଚାଲ ଆମେ ଭିତରକେ ଯିମା। ଗଭର୍ନମେଣ୍ଟର ହିଁ ଇଟା ଅର୍ଗାନାଇଜ ହେଇଛେ, ତ ଆମେ ଚାଲ ଭିତରକେ ଯିମା ଆଉ ଦେଖମା ଭଲସେ ସବୁ। ବଢ଼େଇବା, କମେଇବା, ସେ ବି କଥା। ଏଟା ସବୁ ହ୍ୟାଣ୍ଡମେଡ୍ ଜିନିଷ ମାନେ ଅଛେ, ଆଉ ସବୁ ବହୁତ ବଢ଼ିଆ ଲାଗୁଛେ। ଏଇନା ବି ଦେଖୁନ୍, ସମସ୍ତେ ବନଉଛନ୍ ଏବେ ବି, ଆଉ ବହୁତ ବଢ଼ିଆ ସବୁ ଜିନିଷ ମାନେ କରାହେଇଛେ। ଓ ମାଇ ଗଡ୍, ମସ୍ତ। ସବୁ ହ୍ୟାଣ୍ଡଲୁମ୍ ଜିନିଷ ମାନେ। ଏଇଟା ଅଛି ଆମର ସମ୍ବଲପୁରୀ। Department of Tourism. ତ ଏ ସାରି ପ୍ରଡକ୍ଟ ଭଦ୍ରକ କା ହେ। ତ ସରି, ତ ଏମାନେ ଦେଇଛନ୍ ଆମକୁ, ତ ଆମେ ଟ୍ରାଏ କର୍ମା ଆମ ଘରେ, ଆଉ ଆପଣଙ୍କୁ କହିମା। ରେଡ୍ ନାହିଁ, ପର୍ପଲ୍ କଲର୍। କ୍ୟାଲେଣ୍ଡର ମିଲି ଯାଇଛେ, ଫଟୋ ପ୍ରିଣ୍ଟ ଆଉଟ୍ କାଢ଼ିକିନା। ଦାନାଦାର ସାର ବସ୍ତାରୁ ଦୋକାନରୁ ଘରକୁ, ଘରୁ ମାତ୍ର 500 ମିଲି ସାର ମିଳୁଛି। ଇଫ୍କୋ ନ୍ୟାନୋ ସାରର ଦାମ ଫସଲର ଅମଳ ବୃଦ୍ଧି ପ୍ରତିଶତ ହୋଇଥିବା ବେଳେ ଇଫ୍କୋ ବହୁତ ବହୁତ ହି ଭିଡ଼ ଅଛେ ଆର୍ ସବୁଆଡ଼େ ରାଉଣ୍ଡ କରବା ଲାଗି, ପୁରା କଭର କରବା ଲାଗି ବହୁତ ଟାଇମ୍ ଲାଗିଯିବା ଆମକୁ। ସବୁ ଫୁଡର ତାର ଯେନ୍ ଅଛେ ଷ୍ଟଲ୍, ସେଟା ସବୁ ଦେଖମା ଆମେ ଏବେ। ସିଞ୍ଜି ଫୁଡ ସର୍ଭିସେସ୍, ଇନ ବି ବହୁତ ଭେରାଇଟିର ସବୁ ଅଛେ ଆଉ ସବୁ ପୁରା ବହୁତ ମସ୍ତ ଟେଷ୍ଟି ସବୁ ଥିବା। ଆପନା ରାଜସ୍ଥାନ, ସ୍ନେକ୍ ମୋମୋସ୍, ବହୁତ ଭେରାଇଟିର ସବୁ ଖାନା ଅଛେ ସବୁ ସାଇଡରେ। ଖାନାର ପ୍ରାଇସ୍ ମାନେ, ଭେରାଇଟି କେକ୍। Let's ମିଶେ। ନା, ନା, ନର୍ମାଲ। ଢୋକଲା, ରୋଲ ସବୁ। ତ ଆମେ ଗୋଟେ ଢୋକଲା ଟେଷ୍ଟ କର୍ମା ଏବେ। ତ ଆମେ ଗୋଟେ ଢୋକଲା ଟେଷ୍ଟ କରୁଛେ ଏବେ। ବଢ଼ିଆ ବନେଇଛନ୍। ଭେଜ୍ ଆଇଟମ୍ ବହୁତ ଅଛେ, ତ ଆଜି ତ ଥର୍ସଡେ, ଆମେ ନନଭେଜ୍ ଖାଇ ନି ପାରୁଁ। ତବେ ଆଗକେ ଯିମା ଏବେ। ସବୁ ପ୍ୟାକେଜ୍ ଫୁଡ୍ ମାନେ ବହୁତ ସାରା ଅଛେ, ମିକ୍ସଚର ଆଇଟମ୍। ଫୁଡର ଷ୍ଟଲ୍ ବସ୍ ଏତେ ହିଁ ଆସିଛେ, ଆଉ ଭଲ୍ ଲାଗୁଛେ, ସବୁ ନର୍ମାଲ ହିଁ ଅଛେ, ବେଶୀ ଏତେ ଟେଷ୍ଟ ବି ନାହିଁ କି ବହୁତ ଏନ୍ତା ବି ନାହିଁ। ତ ବହୁତ ଭିଡ଼ ଚାଲିଛେ ଲେକ୍ ସାଇଡ୍ ବି, ଆଉ ଇନ ବି ସବୁଆଡ଼େ ବହୁତ ବଢ଼ିଆ ବଢ଼ିଆ ସବୁ ଦେଖବାର୍ ଲାଗି ମିଲୁଛେ, ବହୁତ କିଛି ଶିଖବାର୍ ଲାଗି ବି ମିଲୁଛେ। ଲାଇଟ୍‌ର ଏବେ ସବୁ ଜିନିଷ ସବୁ ଦେଖାଯାଉଛି, ସବୁ ଲେଜର ଲାଇଟ୍। ତ ଆପଣମାନକୁ ମୋର ଆଜିର ବ୍ଲଗ କେନ୍ତା ଲାଗଲା, ପ୍ଲିଜ କମେଣ୍ଟ କରିକି କହେବେ, ଆଉ ଲାଷ୍ଟ ତକ୍ ଦେଖିବେ, ସ୍କିପ୍ ନାଇଁ କରବେ। Thank you.